Hello guys, welcome back our new vlog. ଆପଣମାନଙ୍କୁ ମୋର୍ ବ୍ଲଗ୍ରେ ସ୍ୱାଗତ କରୁଛେଁ। ଆଜି ଗୁଟେ ଫିର୍ ସେ ନୂଆ ରେସିପି ନେଇକିନା ଆସିଛେଁ, ଯେନ୍ଟା କି ମସରୁମ୍ର ମସଲା ରେସିପି। ଆଉ ଏଇଟା ମୁଇଁ ବନେଇଥିଲି ଆଉ ମତେ ବହୁତ ଟେଷ୍ଟ ଆଉ ମତେ ବହୁତ ଭଲ୍ ଲାଗିଥିଲା। ଆଉ ଘରେ ବି ଖୁଏଇଥିଲି, ସମସ୍ତେ କହିଥିଲେ କି ବହୁତ ବଢ଼ିଆ ଲାଗୁଛେ ବୋଲିକିନା। ତ ଆପଣମାନେ ବି ଏଇ ରେସିପି ଥରେ ନା ଦୁଇଥର ବନାବେ। ତ ଆପଣମାନେ ଥରେ ଫାର୍ଷ୍ଟ ଟ୍ରାଏ କରୁନ୍ ଆଉ କେନ୍ତା ଲାଗଲା କେନ୍ତା ନାଇଁ, ଆପଣମାନେ ଜରୁର ମତେ କମେଣ୍ଟ ବକ୍ସରେ କମେଣ୍ଟ କରବେ। ଯଦି ମୋର୍ ବ୍ଲଗ୍ରେ ଆପଣମାନେ ନୂଆ ଅଛନ୍ ତ ସବସ୍କ୍ରାଇବ୍ କରିଦଉନ୍, ବେଲ୍ ଆଇକନ୍କେ ପ୍ରେସ୍ କରିଦଉନ୍, ଯେତେବେଲେ ବି ଭିଡ଼ିଓ ମୁଇଁ ଅପଲୋଡ଼ କରମି ତ ଆପଣମାନଙ୍କର ନିକେ ନୋଟିଫିକେସନ୍ ଯିବା। ତ ମୁଇଁ ବହୁତେ ରେସିପି ଭିଡ଼ିଓ ବି ଅପଲୋଡ଼ କରିଛେ, ଆପଣମାନେ ଜାନିପାରୁଥିବେ। ତ ଆଜିକା ମୁଇଁ ନୂଆ ରେସିପି ଯେନ୍ତା ସେୟାର କରମି, ମୁଇଁ ମସରୁମ୍ ଚିଲି ବି ସେୟାର କରିଛେ, ମସରୁମ୍ର ଆଉ ଗୁଟେ ଏନ୍ତା ତରକାରୀ ଟାଇପ୍ର ରାନ୍ଧିଥିଲି, ସେଟା ବି ସେୟାର କରିଛେ। ଲେକିନ୍ ଆଜିକା ମସରୁମ୍ର ମସଲା ଆପଣମାନଙ୍କର ସାଙ୍ଗେ ମୁଇଁ ସେୟାର କରମି। ଆଉ ଏଇଟା ଗ୍ରେଭି ଟାଇପ୍ର ବନିଥିଲା। ଆପଣମାନେ ଏଇଟା ଭାତରେ ବି ଖାଇପାରବେ, ରୁଟିରେ ବି ଖାଇପାରବେ। ଯଦି ଆପଣମାନେ ମୋର୍ ଚ୍ୟାନେଲ୍ରେ ନୂଆ ଅଛନ୍, ରେସିପି ଭଲ୍ ଲାଗ୍ସି ତ ଥରେ ଟ୍ରାଏ କରି ଦେଖୁନ୍। ଯଦି ଭଲ୍ ଲାଗଲା ତ ମତେ କମେଣ୍ଟ ବକ୍ସରେ ଜରୁର ବତାବେ। ତ ଚାଲୁନ୍ ଷ୍ଟାର୍ଟ କର୍ମା ଆଜିର ନୂଆ ରେସିପି ମସରୁମ୍ର ମସଲା। ଇଟା ଦେଖୁନ୍, ମୁଇଁ ପେଷ୍ଟ ବନାମି, ଯେନ୍ଟା କି ଲେସୁନ୍ ଦେଇଦେମି ଆଉ ଟମାଟୋ ଦୁଇଟା ନେଇଛେ, ଗୁଟେ ଟମାଟୋ ଦେମି ପେଷ୍ଟ ବନାବାର୍ ଲାଗି, ଆଉ ଗୁଟେ ଟମାଟୋ ଯେନ୍ଟା କି କଟିଂ କରିକିନା ମତେ ପଛେ ଦେବାର୍ ପଡ଼ବା। ପିଆଜ୍ ବି ଦୁଇଟା ନେଇଛେ, ଗୁଟେ ପିଆଜ୍ ଦେମି କାଟିକିନା ଆଉ ଗୁଟେ ପିଆଜ୍ ମୁଇଁ ଇନୁ ରଖିଦେମି। ଆଉ ଅଦା ଲେସୁନ୍ ନେଇଛେ, ଆଉ ଏଇଟା ମୁଇଁ ଫାଇନ୍ ପେଷ୍ଟ ବନେଇଦେମି ପହେଲା। ତ ଏଇଟା ଗୁଟେ ପିଆଜ୍ ଅଛେ, ଏଇଟା ଗୁଟେ ସାଇଡ଼୍ରେ ରଖିଦେମି, ପଛେ କଟିଂ କରିକିନା ଏଇଟା ଦେବାର୍ ଅଛେ, ଆଉ ଟମାଟୋ ବି କଟିଂ କରିକିନା ପଛେ ଦେବାର୍ ଅଛେ। ତ ଏଇଟା ଦେଖୁନ୍, ସେଟା ପେଷ୍ଟ ବନେଇଦେମି। ତ ଇହାଚିନିଟା ଗୁଟେ କଢ଼େଇ ଗରମ କରବାର୍ ଲାଗି ରଖିଦେଇଥିଲି, ଗରମ ହେଇସାରିଲାନ। ତାପରେ ଇନ ଦେଖୁନ୍, ପିଆଜ୍କେ ମୁଇଁ କାଟିକିନା ଦେଇଦେଲି। ପିଆଜ୍ ଦେଇ ସାରିଲା ବାଦ ଟମାଟୋ ଆମେ ଗୁଟେ କାଟିକିନା ଦେଇଦେମା। ତ ଇନୁ ମୁଇଁ ଦୁଇଟା ଟମାଟୋ ଆଉ ଦୁଇଟା ପିଆଜ୍ ନେଇଛେ, ସେଇ ହିସାବରେ। ତାପରେ ଦେଖୁନ୍, ଇନୁ ଟମାଟୋ ଯେନ୍ଟା ମୁଇଁ କଟିଂ କରିକିନା ଦେଇଦେମି। ଆଜି ଟମାଟୋ ଦୁଇଟା ଦେଇକିନା ଟିକେ ଭାଜିବାର୍ ଲାଗି ମୁଇଁ ଆଜି ଛାଡ଼ିଦେମି। ଆପଣମାନେ ଦେଖିପାରୁଥିବେ, ପିଆଜ୍ ଆଉ ଟମାଟୋ ଟିକେ ଟିକେ ଜଷ୍ଟ ଭାଜି ହେଇଛେ। ତାପରେ ଆମେ ଇନୁ ଦେଇଦେମା ପେଷ୍ଟ, ଯେନ୍ଟା କି ମୁଇଁ ପେଷ୍ଟ ବନେଇଥିଲି, ପିଆଜ୍ ଆଉ ଟମାଟୋ ଆଉ ଅଦା ଲେସୁନ୍ର, ସେଇ ପେଷ୍ଟକେ ଆମେ ଦେଇଦେମା। ଦେଇକିନା ଆମେ ଭଲସେ ମିକ୍ସ କରିଦେମା। ଆପଣମାନେ ମସଲାକେ ଯେତେବେଲେ କଷବେ, ଭଲସେ କଷବେ, ଯେନ୍ତା କି ନା ମସଲାରୁ ତେଲ୍ ଟିକେ ଟିକେ ବାହାରି ବସବା, ହେତେ ଟାଇମ୍ ତକ୍ ଆପଣମାନଙ୍କୁ ଭଲସେ କଷବାର୍ ପଡ଼ବା। ତାପରେ ଇନୁ ଦେଖୁନ୍, ମୁଇଁ ସ୍ୱାଦ ଅନୁସାରେ ନୁନ୍ ଦେଇଦେମି। 5 ମିନିଟ୍ ଲାଗି ଢାପିଦେମି ଆଉ ଫୁଟବାର୍ ଲାଗି, ଟିକେ ହେବାର୍ ଲାଗି ମସଲା ଛାଡ଼ିଦେମି। 5 ମିନିଟ୍ ବାଦ ଆପଣମାନଙ୍କୁ ମୁଇଁ ଦେଖଉଛେ। ଦେଖୁନ୍, ମସଲାର କଲର୍ ଟିକେ ଟିକେ ଚେଞ୍ଜ ବି ହେଇଯାଇଛେ, ଟମାଟୋ ଭଲସେ ସିଝି ଯାଇଛେ ଆଉ ପିଆଜ୍ ବି ଟିକେ ଟିକେ ଯେନ୍ ଭାଜି ହେଇଥିଲା, ସେଟା ବି ଭଲସେ ହେଇଯାଇଛେ। ତାପରେ ଆମେ ଇନୁ ଦେଇଦେମା ରେଡ୍ ଚିଲି ପାଉଡର, ହଲ୍ଦି ପାଉଡର, ଗରମ ମସଲା ଦେଇଦେମା। ଆପଣମାନେ ଚାହିଁଲେ ଯେନ୍ଟା ଆପଣମାନେ ରେଗୁଲାର ୟୁଜ୍ କରସନ୍ ମସଲା ପାଉଡର, ସେଟା ଆପଣମାନେ ଦେଇପାରବେ। ଦେଇକିନା ଆମେ ଇନୁ କାଣା କର୍ମା, ଭଲସେ ମିକ୍ସ କରିଦେମା। ଆପଣମାନେ ଦେଖିପାରୁଥିବେ, ମସଲାର କଲର୍ ପୁରାପୁରି ଚେଞ୍ଜ ହେଇଗଲାନ ଇହାଚିନ୍। ତ ଏଇଟା ପରଫେକ୍ଟଲି ହେଇଗଲାନ। ଆପଣମାନେ ଇହାଚିନ୍ ଦେଖୁନ୍, ମୁଇଁ ଇନୁ ଦହି ଦେଇଦେମି। ବିଲକୁଲ ବି ଆପଣମାନେ ଖଟା ଦହି ୟୁଜ୍ କରବେ ନା, କିଛି ନାଇଁ। ଯେତେବେଲେ ବି ଆପଣମାନେ ଦହି ଦେବେ, କେୟାରଫୁଲି ଆପଣମାନେ କାଁ କରବେ, ଗ୍ୟାସ୍ର ଫ୍ଲେମ୍କେ ପୁରା ଲୋ କରିଦେବେ, ଦେବେ। ଯଦି ଆପଣ ଫାର୍ଷ୍ଟ ଟାଇମ୍ ଦହି ଦଉଛନ୍, ତ ଆପଣମାନେ ପୁରା ଗ୍ୟାସ୍କେ ବନ୍ଦ କରିକିନା ବି ଦେଇପାରବେ। ଦହି ଯେନ୍ ଗିନାରେ ଥିଲା, ସେଥିରେ ମୁଇଁ ପାନି ଟିକେ ଆଡ଼୍ କରିକିନା ବି ଦେଇ ଦେଇଥିଲି। ଏଇଟା ମୁଇଁ ଗୁଟେ ସାଇଡ଼୍ରେ ରଖିଦେଇଥିଲି। ତାପରେ ଦେଖୁନ୍, ମୁଇଁ ଏଇଟା ଗୁଟେ ପ୍ୟାନ୍ ନେଇଯାଇଥିଲି, ଆଉ ସେଥିରେ ମୁଇଁ ସୁରଷୋ ତେଲ୍, ଯେନ୍ଟାକି ମଷ୍ଟାର୍ଡ଼ ଅଏଲ୍ ନେଇଯାଇଥିଲି। ମଷ୍ଟାର୍ଡ଼ ଅଏଲ୍ ଗରମ ହେଇସାରିଲା ବାଦ ତାପରେ ଯାଇକିରି ମୁଇଁ ଇନୁ ଦେଇଦେମି ମସରୁମ୍କେ ଫ୍ରାଏ କରବାର୍ ଲାଗି। ତ ଏଇଟା ଦେଖୁନ୍, ଗୁଟେ ସାଇଡ଼୍ରେ ଯେନ୍ ରଖିଯାଇଥିଲି, ସେଟା ମୁଇଁ ଧୀରେ ଧୀରେ କରି ଦହି ସାଙ୍ଗେ ମସଲାଟା ଭଲ୍ କିନା ମିକ୍ସ କରିଦେମି। ମିକ୍ସ ହେଇସାରିଲା ପରେ ଦେଖୁନ୍, ଇତାର କଲର୍ ଟେକ୍ସଚର୍ ପୁରା ଚେଞ୍ଜ ହେଇଯାଇଛେ ଆଉ ଅଲଗା ହେଇଯାଇଛେ। ତ ହେଥିର୍ଲାଗି ବୋଲିକିନା ମୁଇଁ ଇନୁ ଦହି ଦେଇଥିଲି, ଆଉ ଦହି ଦେଲେ ଖଟା ଖଟା ଲାଗ୍ସି ଆଉ ଭଲ୍ ବି ଲାଗ୍ସି। ଆପଣମାନେ ଦହି ଦେଇକିନା ଘାଏ ଟ୍ରାଏ କରବେ ଗ୍ରେଭି ମସରୁମ୍ର। ତ ଏଇଟା ଦେଖୁନ୍, ମସଲା ପରଫେକ୍ଟଲି ରେଡ଼ି ହେଇଗଲାନ। ଯଦି ଆପଣମାନେ ଗ୍ୟାସ୍ର ଫ୍ଲେମ୍କେ ଲୋ କରିକିନା ନାଇଁ ଦେବେ, ରେସ୍ ଥିବା, ତ ଦହି ଦେଲେ ଦହିଟା ପୁରା ଛିଡ଼ି ଯାଏସି ଆଉ ଫାଟି ଯାଏସି। ତ ହେଥିଲାଗି ଆପଣମାନେ ଲୋ କରିକିନା ଦେବେ, ନାହେଲେ ପୁରା ଗ୍ୟାସ୍କେ ବନ୍ଦ କରିକିନା ଦେବେ। ଦେଖୁନ୍, ଇନୁ ମଷ୍ଟାର୍ଡ଼ ଅଏଲ୍ ପୁରା ଗରମ ହେଇସାରିଲାନ, ତ ମୁଇଁ ଇନୁ ମସରୁମ୍କେ ଦେଇଦେଲି। ତାପରେ ଟିକେ ଇନୁ ବ୍ଲାକ୍ ପେପର୍ ଦେଇଦେଲି। ତାପରେ ଏଇଟା ଆମେ ଭଲସେ ଫ୍ରାଏ କରିଦେମା। ତ ମସରୁମ୍କେ ଯେତେବେଲେ ବି ଆପଣମାନେ ପାନିରେ ଧୁଇବେ, ସେଥିରେ ଆପଣମାନେ ନୁନ୍ ଟିକେ ଦେଇକିନା ଭଲସେ ଧୁଇବେ। ତ ଯେତେବେଲେ ବି କଲା କଲା ଦାଗ୍ ଥିସି, ସେଟା ସବୁ ଅଲଗି ଯିବା। ତ ଏଇଟା ଦେଖୁନ୍, ମୁଇଁ ଫ୍ରାଏ କରିଦେମି ଭଲ୍ କିନା, ଆଉ ବିଲକୁଲ ବି ଇନୁ କିଛି ଦେଇନାଇଁ, ଖାଲି ବ୍ଲାକ୍ ପେପର୍ ଟିକେ ଦେଇଥିଲି। ଯେତେବେଲେ ବି ମସରୁମ୍ ଆପଣମାନେ ଦେବେ, ଦେଖିବେ ମସରୁମ୍ର ପାନି ବାହାରସି, ସେହି ପାନିରେ ହିଁ ଆପଣମାନଙ୍କୁ ଫ୍ରାଏ କରବାର୍ ପଡ଼ବା, ଯେନ୍ତା କି ମସରୁମ୍ ସେହି ପାନିରେ ଭଲ୍ କିନା ସିଝିଯିବା। ତ ଏଇଟା ଦେଖୁନ୍, ମୁଇଁ ଫୁଟବାର୍ ଲାଗି ପୁରା ମତେ 10-15 ମିନିଟ୍ ପାଖାପାଖି ଲାଗିଗଲା। କାଁ ହେଲା ଯେ କି ଇନୁ ଯେତେ ପାନି ବାହାରୁଥିଲା, ସେଟା ଶୁଖବାର୍ ଲାଗି ବି ବହୁତ ଟାଇମ୍ ଲାଗିଯାଏସି। ତ ଏଇଟା ଫୁଟି ଫୁଟିକିନା କାଣା ହେବା, ମସରୁମ୍ ବି ପୁରା ଭଲସେ ସିଝିଯିବା, ପାନି ପୁରା ଶୁଖିଯିବା। ତ ସେଇ ହିସାବରେ ଆପଣମାନଙ୍କୁ ମସରୁମ୍କେ ଫ୍ରାଏ କରବାର୍ ପଡ଼ବା ସେହି ପାନିରେ। ତ ମୁଇଁ ମସଲାକେ ତ ଗୁଟେ ସାଇଡ଼୍ ରଖିଦେଇଥିଲି, ଆଉ ମସରୁମ୍କେ ହେଥିଲାଗି ଗୁଟେ ଅଲଗାତେ ହିଁ ମୁଇଁ ଫ୍ରାଏ କଲି। କାଁ ଯେ କି ଯେନ୍ ପାନି ବାହାରସି, ସେଟା ଗ୍ରେଭି ଟାଇପ୍ର ନାଇଁ ହୁଏ, ସେଟା ପୁରା ଝୋଲ୍ ଟାଇପ୍ର ହେଇଯିବା, ଯେନ୍ଟା କି ଆପଣମାନଙ୍କର ଟେଷ୍ଟ ପୁରା ବିଗିଡ଼ି ଯିବା। ତ ସେଥିଲାଗି ମୁଇଁ ମସରୁମ୍ର ମସଲା ଗୁଟେ ଅଲଗାତେ ସାଇଡ଼୍ରେ ବନାଲି, ଆଉ ତାପରେ କି ମସରୁମ୍କେ ଫ୍ରାଏ ଗୁଟେ ଅଲଗାତେ କରୁଛେଁ। ଦେଖୁନ୍, ଇହାଛିନ୍ ମସରୁମ୍ର ସାଇଜ୍ ବି ବହୁତ ଛୋଟ୍ ଛୋଟ୍ ହେଇଗଲାନ, ଆଉ ଇହାଛିନ୍ ପାନି ବି ବହୁତ ଶୁଖିଗଲାନ। ତ ଏଇଟା ପୁରା ଦେଖୁନ୍, ଇହାଛିନ୍ ଟିକେ ବି ପାନି ନାଇନ, କିଛି ନାଇଁ, ଖାଲି ଅଏଲ୍ ମାନେ ଏଇଟା ଅଛେ, ଯେନ୍ଟା କି ସେହି ଅଏଲ୍ରେ ହିଁ ପୁରା ଭଲ୍ କିନା ଏଇଟା ଭାଜି ହେଇଗଲାନ, କଲର୍ ବି ପୁରା ପରଫେକ୍ଟଲି ପୁରା ଚେଞ୍ଜ ହେଇଗଲାନ ସେଟା, ଆଉ ଏଇଟା ପରଫେକ୍ଟଲି ହେଇଗଲାନ। ଦହିକେ ତାପରେ ଦେଖୁନ୍, ଇନୁ ମସଲା ଉପରେ ଆମେ ସବୁ ଯେତେ ବି ଫ୍ରାଏ କରାହେଇଥିଲା ମସରୁମ୍କେ ଆମେ ଦେଇଦେମା। ମସରୁମ୍କେ ଦେଇକିନା ଆମେ ଭଲସେ ମିକ୍ସ କରିକିନା 10 ମିନିଟ୍ ବାଗି ଆମେ ଫୁଟବାର୍ ଲାଗି ଛାଡ଼ିଦେମା। ତ ଆପଣମାନେ ଇନୁ ଆପଣମାନେ ଧନିଆ ପତ୍ର ବି ଦେଇପାରବେ, କସ୍ତୁରୀ ମେଥି ବି ଦେଇପାରବେ, ମୁଇଁ ଲେକିନ୍ ପଛେ ଦେଇଛେଁ। ଆଉ ପିଆଜର ଶାଗ୍ ଯେନ୍ଟା ଥିସି, ସେଟା ଟିକେ କାଟିକିନା ଉପରେ ଗ୍ରେଟ୍ କରିକିନା ମୁଇଁ ପଛେ ଦେଇ ଦେଇଛେଁ। ତ ଇଟା ଦେଖୁନ୍, ପୁରା ଗ୍ରେଭି ଟାଇପ୍ର ବନିଗଲାନ, କଲର୍ ବି ପରଫେକ୍ଟଲି ପୁରା ଚେଞ୍ଜ ହେଇଗଲାନ। ଲେକିନ୍ ଯେତେବେଲେ 5 ମିନିଟ୍ ବାଦ ମୁଇଁ ଫୁଟବାର୍ ଲାଗି ଛାଡ଼ି ଦେଇଥିଲି, ଆପଣ ଦେଖିପାରୁଥିବେ ଏଥିରେ ଆଉ ବି କଲର୍ ଚେଞ୍ଜ ହେଇଗଲାନ। ଟିକେ ଲାଇଟ୍ ଲାଇଟ୍ କଲର୍ ଥିଲା, ଏଛେନ୍ ପୁରା ଡାର୍କ କଲର୍ ହେଇଗଲାନ ଗ୍ରେଭି। ଆଉ ଗ୍ରେଭିଟା ପୁରା ବନିଗଲାନ। ଆପଣମାନେ ଇ ରେସିପି ଜରୁର ଟ୍ରାଏ କରୁନ୍ ଆଉ ମତେ କମେଣ୍ଟ ବକ୍ସରେ କମେଣ୍ଟ କରିକିନା ଆପଣମାନଙ୍କର ମତାମତ ମତେ ଜରୁର ବତଉନ୍। ଗ୍ରେଭି ଦେଖିପାରୁଥିବେ, ପୁରା ମସ୍ତ ହେଇଗଲାନ ଗ୍ରେଭି। ତାର ବାସ୍ନା ବି ବଢ଼ିଆ ଆସୁଛେ। ମତେ ଏନ୍ତା ହିଁ ଗ୍ରେଭି ଦରକାର ଥିଲା। ଆପଣମାନେ ଦେଖିପାରୁଥିବେ, ଗ୍ରେଭି ପୁରା ରେଡ଼ି ବି ହେଇଗଲାନ। ଇହାଛିନ୍ ମୁଇଁ ଟିକେ ଧନିଆ ପତ୍ର ଦେଇଦେମି। ଆଉ ଆପଣମାନଙ୍କର ରେସିପି କେନ୍ତା ଲାଗଲା, କେନ୍ତା ନାଇଁ, ଜରୁର ବତାବେ। ଆଉ ଇହାଛିନ୍ ମୁଇଁ ଟିକେ ବ୍ଲଗ୍ ବି ଲେଟ୍ ଲେଟ୍ରେ ଦଉଛେ, କାଁ ଯେ କି ଟିକେ ବିଜି ରହିଯାଉଛେ ବୋଲିକିନା ବ୍ଲଗ୍ ଦେଇ ନାଇଁ ପାରବାର୍ ସବୁଦିନ। ଆଉ ଏନ୍ତା ହିଁ ବନେଇଥିଲି। ଆପଣମାନେ ଇ ରେସିପିଟା ଜରୁର ଟ୍ରାଏ କରୁନ୍। ନୂଆ ରେସିପି କାଣା ଆନମି, କାଣା ନାଇଁ, ଆପଣମାନେ କମେଣ୍ଟ ବକ୍ସରେ କମେଣ୍ଟ କରୁନ୍ ଯେ ସେଇ ରେସିପି, ନୂଆ ରେସିପି ଆନମି ଆଉ ନୂଆ ଭିଡ଼ିଓ ଆନମି, ଆପଣମାନଙ୍କ ସାଙ୍ଗେ ସେୟାର କରମି। ବାଏ ବାଏ ଗାଇସ୍, ଫିର୍ ଦେଖମା ଗୁଟେ ନୂଆ ବ୍ଲଗ୍ରେ।